ଭିଡିଓକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଯେ ଭଗବାନ ଶିବଙ୍କର ଦୟାରୁ ଆପଣମାନେ ବି ଭଲ୍ ଥିବେ। ମୋର୍ ଆଶା ଓ ବିଶ୍ୱାସ ଯେ ମୋର୍ ଭିଡିଓ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର ଆଣ୍ଡ କମେଣ୍ଟ କରିବେ। ଆଉ ଯେନ୍ମାନେ ନୂଆ ନୂଆ ମୋର୍ ଭିଡିଓ ଦେଖୁଛନ୍, ସେମାନେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। ମୋର୍ ଚ୍ୟାନେଲ୍‌ର ନାଁ ହେଲା AR video express, Ashika vlog. ଇ ଭିଡିଓ ହଉଛେ ଅଗଷ୍ଟ 28 ତାରିଖରଟା। ଆଉ ଅଗଷ୍ଟ 28 ତାରିଖ ମତେ 4 ମାସ ପୁରଲା, ତ ସେଥିର୍ଲାଗି ଇଟା ଫଟୋ ସୁଟ୍ କରବାର୍ ଲାଗି ଇଟା ସଜବାଜ କରୁଛନ୍। ଇଟା ମୋର୍ ଝିଅ ଇଟା କାଟୁଛନ୍, ଦେଖୁନ୍। ବହୁତ ବଢ଼ିଆ କାଟୁଛନ୍। ଆଗରୁ ବି ତ ମୋର୍ ଭିଡିଓ ମାନେ ଦେଖିଥିବେ, ସବୁ ମନ୍ତ୍ରଟା ଛଡ଼ା ହେଇଛେ। ସବୁ ମନ୍ତ୍ରଟା ତ ଭଲ୍ ଆସ୍ବା କି ଇଟା ଆହୁରି ଭଲ୍ ଲାଗୁଛେ ବୋଲିକି ସମସ୍ତେ କହିଲେ। ଦେଖୁନ୍, ଏତେ ମସ୍ତ କାଟୁଛନ୍ ଯେ, ବୋଇଲେ ଯେ ପୁରା ଏତେ ସାଇଜ୍ କରି ଏମିତି କାଟୁଛେ, ଦେଖ ତ ପୁରା ଫ୍ରି ହେଇଯାଇଛେ ବୋଲିକରି କହିଲେ ଘରେ ସମସ୍ତେ ଯାକି। ଅଗଷ୍ଟ 28 ତାରିଖର ଭିଡିଓ ହେଲେ ବି ଇ ଭିଡିଓ ଟିକେ ଲେଟ୍‌ରେ ପୋଷ୍ଟ କଲୁ, କାରଣ ଭଏସ୍ ଓଭର ଦେଇ ନି ପାରୁଥାଇ। ଆମର୍ ଘରେ ଏଟା ସପ୍ତାହ ବସିଛେ ଶିବ ପୁରାଣ, 7 ଦିନ ବୋଇଲେ ଏଟା ସେଥିର୍ ଲାଗି ସମସ୍ତେ ଟିକେ ବିଜିରେ ରହିଯାଉଥିଲେ। ସମସ୍ତେ ଘରକେ ଆସୁଥିଲେ, ସମସ୍ତେ ନିଜର ରିଲେସନ୍ ମାନେ, ଟିକେ ବିଜି ରହିବାକେ ପଡୁଥିଲା। ତାପରେ ଯେନ୍ତା ହେଲେ ବି ଶିବ ଭଗବାନଙ୍କର ପାଖେ ଯାଇକରି ସେ ଗୀତ ପୁରାଣ ଶୁନବାର୍‌କେ ପଡୁଥିଲା। ତ ଭିଡିଓଟା ଥିଲେ ବି ଭଏସ୍ ଓଭର ଦେଇ ନି ହଉଥାଇ। ଯେହେତୁ ଶିବ ପୁରାଣ ବସିଥିଲା ଘରେ, ସମସ୍ତେ ଭାବିଲେ, ଖାସ୍ କରି ମୋର୍ ଝିଅ ଆଉ ମୋର୍ ମା ଭାବିଲେ ଯେ, ଯେହେତୁ ଶିବ ପୁରାଣ ବସିଛେ, ଶିବ ଭଗବାନଙ୍କର କିଛି ଗୁଟେ ଇଆରେ କାଟିଲେ ଭଲ୍ ବୋଲିକରି ଭାବିଲେ। ଏଟା ଫାଷ୍ଟ ତ କାଟିଲେ ଦେଖୁନ୍, ଯେନ୍ ଉପରେ କଳସ ଗୋଟେ ଥିସି ଆଉ ସେନେ ପାନି ଟିକେ ଟିକେ ଝରୁଥିସି ଶିବଲିଙ୍ଗ ଉପରେ, ସେଟା କାଟିଛନ୍। ତାପରେ ସେକେଣ୍ଡରେ ଏଇଟା କାଟିଲେ ତ୍ରିଶୂଳ। ଦେଖୁନ୍ କେତେ ବଢ଼ିଆ ପୁରା କାଟିଛନ୍ ଯେ। ସାଡ଼େ ହେଟା ମୋର୍ ବାପା ବସିଛନ୍। ଆଉ ମୋର୍ ମା ପଚାରିଲେ କେନ୍ତା ହଉଛେ ହୋ ବୋଲୁଛନ୍ ଯେ, ମୋର୍ ବାପା ପୁରା ଏକ ନମ୍ବର ହଉଛେ ବୋଲିକରି କହୁଛନ୍। ଦେଖୁନ୍, ତାପରେ ହେଟା ଶିବଲିଙ୍ଗ କାଟୁଛନ୍ ମୋର୍ ଝିଅ। ଆଉ ମୋର୍ ମା ଇଆଡ଼େ କ୍ୟାମେରାମ୍ୟାନ୍ ଥିସନ୍। ଏଟା କାଟଲା ବେଲେ ମୁଇଁ ପାଖେ ଥିସି, ଏନେ ମୋର୍ କାକାଟେ ମତେ ଧରିଥିସନ୍। ମତେ ପୁରା ଦେଖିକରି ବିଶ୍ୱାସ ଲାଗିଯାଉଥିସି, କେତେବେଲେ ଯାଇକରି ଏନ୍ତେ ସିଉଥିମି ବୋଲସି। ଆର୍ ଫଟୋ ହେଇସାରିଲେ ସବୁ ଯାକି ହାତେ ପୁରା ଏନ୍ତା ଏନ୍ତା କରିକି ବିଛି ହେତି ଭଲିଆ ମତେ ଲାଗୁଥିସି। ଆର୍ ପୁରା କିଲକିଲାତେ ହସୁଥିସି ମୁଇଁ, ମତେ ପୁରା ଔଷଧ ଲାଗିଯାଉଥିସି। ଦେଖୁନ୍, ତାପରେ କାଣା କାଟଲେ ଏଟା ତ୍ରିଶୂଳ ମଝାରେ ଯେନ୍ଟା କି ଆମର୍ ଶିବ ବାବା ଧରିଥିସନ୍ ଡମରୁ, ଏଟା ସେଟା ଦେଖୁନ୍, ଅରେଞ୍ଜ କଲର୍‌ରେ ଏଟା ଡମରୁ କାଟୁଛନ୍। ଦେଖବାର୍‌କେ ବହୁତ ସୁନ୍ଦର ଦେଖାଯାଉଛେ, ଯେନ୍ଟା କି ଶିବ ବାବା ପୁରା ଆସିକରି ଏକା ସେଠାନେ ଅଛନ୍ ଭଲିଆ ଲାଗିଯାଉଛେ ଦେଖଲେ। ଦେଖୁନ୍ କେତେ ମସ୍ତ କାଟଲେ ଏଟା ତ୍ରିଶୂଳ, ତାପରେ ଆମର୍ ଡମରୁ, ସାଡ଼େ ଶିବଲିଙ୍ଗ କଟା ହେଇଛେ। ଶିବଲିଙ୍ଗ ତଲେ ଯେନ୍ ସେ ପାଦୁକା ପାଣି ଯାଉଥିସି ନା, ସେଟା କଟା ହେଇଛେ ସେଟା। ଫଟୋ ସୁଟ୍ କରବାର୍ ଲାଗି ସବୁବେଲେ ପୁରା ଔଷଧ ହଉଛନ୍, କେନ୍ତା କରି ଫେର୍ ଗୁଟେ 28 ତାରିଖ ଆସ୍ବା, 28 ତାରିଖ ଆସ୍ବା ବୋଲିକରି ଭାବୁଥିସନ୍। ଯେହେତୁ ଅଗଷ୍ଟ 28ରଟା ଫେର୍ ଆର୍ କେତେ ଦିନ ପରେ ଭାବବେ ଯେ ଫେର୍ ସେପ୍ଟେମ୍ବର 28 କେତ୍କେ ଆଏବା ବୋଲବେ। ତାରପରେ ଯେ ଫେର୍ କେନ୍ତା କର୍ମା, କେନ୍ତା ଆଇଡିଆରେ କର୍ମା ବୋଲେ ସେଟା ଗୁଟେ ଫେର୍ ଭାବୁଥିସନ୍ ସମସ୍ତେ। ଆଉ ସେମାନେ ବୋଲବେ କି ଏନ୍ତା କର୍ମା, ଆଉ ମା ବୋଲବେ କି ସେନ୍ତା କର୍ମା, ତ ସମସ୍ତେ ଗୁଟେ ଫେର୍ ଡିସାଇଡ୍ କରବେ ନା, ସେନ୍ତା କଲେ ଭଲ୍ ହେବା ବୋଲବେ ବୋଇଲେ ଫେର୍ ଗୁଟେ ଆଇଡିଆ ଭଲ୍ ଗୁଟେ ବାହାର କରାସନ୍ ଆର୍ ସେଟା ଫେର୍ କାଟସନ୍। ବାକି ଯେନ୍ ଥର ଯାହା ବି କାଟସନ୍ ପୁରା ବହୁତ ବଢ଼ିଆ କାଟସନ୍, ଯେନ୍ତା କି ସମସ୍ତେ ଦେଖିକରି ପୁରା ଖୁସ୍ ହେଇଯାଏସନ୍। ଏତେ ବଢ଼ିଆ ଭାବିକରି ଏତେ ବଢ଼ିଆ କାଟୁଛ ବୋଲିକରି ପୁରା ବହୁତ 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 ଖୁସ୍ ହେଇଯାଏସନ୍ ସମସ୍ତେ। ଘର ଯାକେ ସମସ୍ତେ ପୁରା ପଲେଇ ଆଏସନ୍। ଆର୍ ଇ ଭିଡିଓରେ ଦେଖୁନ୍, ଆମର୍ ଘରର୍ ସମସ୍ତେ ଫାର୍ଷ୍ଟ ଟାଇମ୍ ଇ ଭିଡିଓରେ ଆସିଛନ୍, ଯେନ୍ଟା କି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ପୁରା ଅଲ୍ ଫ୍ୟାମିଲି ଆସିଛନ୍। ଦେଖୁନ୍, ଏଇଟା ଆମର୍ ମା ମତେ ଧରିକିରି ଆସିଛନ୍। ମତେ ବାହାର ଗଲେ ଆମର୍ ମାମା ଏଟା ଧରିକିରି ଆସିଛନ୍। ସମସ୍ତେ ଦେଖିଦେଲେ ଏନ୍ତା ମତେ ପୁରା ଉତ୍ସାହ ହେଇଗଲେ, ସମସ୍ତେ ପୁରା ତାଲି ତୁଲା ମାରି ଦଉଥିଲେ। ଦେଖୁନ୍ ସାଡ଼େ, ଯିଏ ଯେନ୍ତା ପାରଲା ସେନ୍ତା ଠିଆ ହେଇଯାଇଛନ୍ ଆର୍ ସମସ୍ତେ ଏଇଟା ହସି ହସି କରି ମତେ ଦେଖୁଛନ୍। ଆରୁ ମୁଇଁ ଯେ ଏଇଟା କାଣା କରମି ବୋଲୁଛେଁ, କେନ୍ତା କରି ଶୁଇମି ବୋଲୁଛେଁ, କେନ୍ତା କରି ଷ୍ଟାଇଲ୍ ମାରମି ଏ ଜାଗାରେ ବୋଲୁଛେଁ ଭାବୁଛେଁ। ଦେଖୁନ୍, ମତେ ନା ଶୁଇଦେଲେ। ତାପରେ ଫାଇନାଲି ମୁଇଁ ମୋର୍ ଜାଗାକେ ଏକା ପହଞ୍ଚି ଗଲି, ଯେନ୍ଟା କି ଅଗଷ୍ଟ 28 ତାରିଖ ମୋର୍ ଫଟୋ ସୁଟ୍ ହେବାର ଥିଲା, ସେ ଜାଗାରେ ଫାଇନାଲି ମୁଇଁ ଏଇଟା ପହଞ୍ଚି ଗଲି ବୋଲିକି ଭାବୁଛେଁ। ଆରୁ ବହୁତ ପ୍ରକାରରେ ମୁଇଁ ପୋଜ୍ ଦଉଛେଁ, ଏନ୍ତା ଦେଖୁଛେଁ, ଆଉ ସେ ପାଖେ ଦେଖୁଛେଁ, ଗୁଟେ ହାତ ଉପରେ। ସେ ଫଟୋ।